ତେଲ୍ ଖଣେ ଖଣେ ଦେଇ ଦିଅ। ଗୁଟି ଗୁଟି ଜଲବା। ନାଇଁ ଜାନେ ବୋଲନୁ। ଆର୍ ତମେ ବୁଢ଼ା ହେଉଛ ଯେ କାକେ ପଣା ପଣି କରେ ତମର ବହେନ୍ ମାନକେ ଯେ କାକେ। ହ୍ୟାଲୋ ଗାଇସ୍, ସପିନ୍ ବ୍ଲଗ୍ ରେ ସ୍ୱାଗତ। Welcome to back family. ତ ଆମର୍ କାକା ଘରେ କୁଣା ବରି ଗୋଟେ ଚାଲିଛେ, ମୋର୍ ବହେନ୍ ର। ତ ସେନେ ଭାଇ ହଲ୍ଦି ଫଲ୍ଦି ଯେନ୍ ତ ଗୋଟେ ଖେଲୁଛନ୍ ଆଉ ଡାନ୍ସ ଚାଲିଛେ ଆମର୍ ଫ୍ୟାମିଲିରେ, ବାଘ ଫ୍ୟାମିଲିରେ, ଖତରନାକ ହେ। ମକେ ତ ଆଇ ମାନେ ପାଟି ପୁଟା ଦେଲେ। ତ ଚାଲ ଦେଖମା ଡ୍ୟାନ୍ସ କେନ୍ତା ହଉଛେ ଆଉ କେନ୍ତା ଚାଲିଛେ, କୁଣା ବରି ହଲ୍ଦି କେନ୍ତା ହଉଛେ, ଚାଲ ଦେଖମା। ଆଉ ଏଇଟା ବେଦି। ଏଟା ବେଦି ସଜା ହଉଛେ ଏବେ, ହଲ୍ଦି ହେବା ଇନେ। ସବୁ ଲୋକକେ ବାନ୍ଧି ଦେବା ଏବେ। ଆଉ ଏଟା ଷ୍ଟେଜ୍ ଅଛେ। କାକେନ୍ ନାଇଁ ବାନ୍ଧୁ ନା। ନାଇଁ ବାନ୍ଧବା। ନାଇଁ ବାନ୍ଧବା। ନାଇଁ, ନାଇଁ, କୁଣା ବରିଟା ପ୍ରଥମ ନା ଖାଏ। ନାଇଁ, ଆମର୍ ଘରେ ଖୁବ୍ ଲୋକ୍ କରିଛନ୍। ଆର୍ କେନ୍ତା ସେ? କୁଣା ବରି ତ କରିଛନ୍, ଏ କାକେନ୍ ବାନ୍ଧ, ବିହା ବେଲେ କାକେନ୍ ବାନ୍ଧ। ଓଏ, ନାଇଁ କର ନା। ମୁଇଁ ନାଇଁ ଦେଖବାର୍ ତାକେ ନାଇଁ ଜାନେ, ମୁଇଁ ବି ନାଇଁ ଜାନେ। ନାଇଁ, ମୁଇଁ ବି ତ କହୁଛେଁ, ମୁଇଁ ବି ନାଇଁ ଜାନେ। ଏମାନେ ତ ଯେନ୍ ବାବୁ ମାନେ ବିହା ହେଲେ କି ନି, ହେତି ହେତି କୁଣା ବରି ମାନେ କରି ଦିଛନ୍, ସେ ଦିନେ ବନ୍ସି ଦିଛନ୍ ନା। କାକେନ୍ ନାଇଁ ବାନ୍ଧଲା। ତ ଏଇଟା ଷ୍ଟେଜ୍। ଦାଦା, ଚାଲିଛେ, ଭୋଜି ଚାଲିଛେ। ଏଇଟା କୁଣା ବରିର, ଆମର୍ ଭଉଣୀର। ଏଇଟା ପିଆଜ କଟା ହେଇଛେ, ଆମର ସବୁ ଇକ୍ୱିପମେଣ୍ଟ ଅଛେ ଏଇଟା। ତେଲ୍, ହଲ୍ଦି, ଜିରା ସବୁ ଅଛେ। ଆଉ ଦାଦା ପିଆଜ ଛିଲୁଛନ୍ ଏଇଟା। ଦାଦା, ହ୍ୟାଲୋ ଗୋଟେ କର। ଏଇଟା ଆମର ଭାଇ। ଆଉ ଏଇଟା ସକାଳ ଟିଫିନ ଛଣା ହଉଛେ। ହ୍ୟାଲୋ, ଚାଲିଛି। ଚାଲିଛେ ଏଇଟା ସବୁ। ଆଉ ଏଇଟା ଦାଇଲ ବି ହେଇଗଲା ନା। ଆଉ ଏଇଟା ପାଏସ୍ ହେଇଛେ ଏଇଟା। ଆଉ ଚାଲିଛେ ଭୋଜି। ଏଇଟା ଛଣା ହଉଛେ, ଦାଦା ଛାଣୁଛନ୍ ଆଲୁ ଚପ୍, ସକାଳ ଟିଫିନ, ବରା ବି ହେଇଛେ। ଆଉ ଚାଲିଛେ, ଆଉ ଭୋଜି ଚାଲିଛେ। ଆଉ ଦୁଇଟା ଅଛି ତ, ଏଇଟା ରଖିଦିଅ ନା, ନାଇଁ କର ନା। ଏଟା ରଖିଦିଅ ନା। ସେ କ୍ୟାମେରା ମାରବା ଲାଗି ସିକା ଗୋଟେ ଦରକାର ଅଛେ କି ନି ସିକା? ଏଟା ଆନବେ ଆର୍ ଦେବେ ନା ଆଉ।